କର୍ମା। ନି ଖାଇବାର ଆଗରୁ ମୁଇଁ ଆଗ ଚାଖି ଦେଇଥିଲିନ। ଭିତରେ ସିମେଇ ଦେଖୁନ୍, ସିମେଇ ଆଉ ପିସ୍ତାଚିଓ କେନ୍ତା ଦିଶୁଛେ, ଉପର ଲେୟାରଟା କେନ୍ତା ହେଇଛେ। ଦେଖୁନ୍, ମୁଇଁ ଖାଉଛେଁ। ବହୁତ, ବହୁତ ବଢ଼ିଆ ଥିଲା। ନମସ୍କାର, ଜୟ ଜଗନ୍ନାଥ। ଚନ୍ଦ୍ରକାନ୍ତି ସମ୍ବଲପୁରୀ ବ୍ଲଗ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ବନାମା ବହୁତ ବଢ଼ିଆ ଜିନିଷଟେ, ସମସ୍ତଙ୍କର ଫେଭରାଇଟ୍ ଦୁବାଇ ଫେମସ୍ କୁନାଫା ଚକୋଲେଟ୍। ଦେଖୁନ୍, କେନ୍ ପ୍ରୋସିଜିଓରେ ବନାମା। ମୁଇଁ ପିସ୍ତାଚିଓ ସବୁ ଛଡ଼େଇ ଦେଇଛେଁ, ମାନେ ଭଜା ହେଇଥିଲାଟା ସବୁ ପିସ୍ତାଚିଓ ଗ୍ରାଇଣ୍ଡ କରି ଆଣି ଆସିଛେଁ। ମାନେ ତାର୍ ପୁରା ପାଉଡର ନାଇଁ, ଟିକେ ଖଦଡ଼ ଖଦଡ଼ ଥିବା ହେନ୍ତା କରିକିରି। ତାପରେ ଏଇଟା ପୁରା ସରୁ ସିମେଇ, ପୁରାପୁରି ପତଲାଟା, ସେଟା ଏ ଘିଅ ଟିକେ ଦେଇକିରି କଢ଼େଇରେ ଭାଜି ଦଉଛେଁ। ମୋର୍ ସିମେଇ ଟିକେ ବେଶୀ ହେଇଯାଇଥିଲା, ବାକି କିଛି ଅସୁବିଧା ନାଇଁ, ବହୁତ ଟେଷ୍ଟି ଥିଲା କୁନାଫା ଚକୋଲେଟ୍। ପୁରା ମାନେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ଯାକ ଭାଜି ଦେବେ। ସେଥିରେ ପିସ୍ତାଚିଓର ଯେନ୍ ପାଉଡର କରି ଆଣିଥିଲି, ସେଟା ସବୁ ଦେଇ ଦେଇଛେଁ। ଆଉ ଇଆଡ଼େ ଚକୋଲେଟ୍ ଡବଲ୍ ବଏଲର୍‌ରେ ମେଲ୍ଟ କରି ଦଉଛେଁ। ଡବଲ୍ ବଏଲର୍ ମାନେ ଗୁଟେ ଡେକ୍ଚିରେ ପାଣି ଫୁଟୁଛେ ଆଉ ଗୁଟେ କାଚର ବାଉଲରେ ଚକୋଲେଟ୍ ସବୁ ଦେଇ ଦେଇଛେଁ, ଡେରି ମିଲ୍କ ଚକୋଲେଟ୍ ଦୁଇ ପ୍ୟାକେଟ୍। ତାପରେ ସେ ଯେନ୍ ପିସ୍ତାଚିଓ ମିଶେଇଥିଲି, ହେଦେ ଦେଖୁନ୍, ଗୁଟେ ମାନେ ଛାଞ୍ଚ ବୋଇଲେ କାଣା କି ଭିଟାମାରିର ଏନ୍ତା ଖୋଲ୍ ଭିତରେ ଥିସି ଭିଟାମାରି ବିସ୍କୁଟ୍ ବୋଇଲେ ସେଥିର୍ ଗୁଟେ ପିସ୍ ଆନିକିରି ସେଥିରେ ଆମେ କର୍ମା। ସେଥିର୍ଲାଗି ପହେଲା ମିଲ୍କମେଡ୍ ଟିକେ ସେ ଉପରେ ଦେଇଦେଲି। କାଏଁ ବୋଇଲେ ତଲେ ବହୁତ ବଢ଼ିଆ ଦିସ୍ବା ସେଟା ଗାର୍ ଗାର୍ ହେଇକିରି, ଡାର୍କ ଚକୋଲେଟ୍‌ରେ ଗାର୍ ଗାର୍ ହେଇକି, ଧଳା ଗାର୍ ଗାର୍ ହେଇଥିବା ବେଲେ ବହୁତ ବଢ଼ିଆ ଦିସ୍ବା। ତାପରେ ବାକି ମିଲ୍କମେଡ୍ ସବୁ ହେଥିରେ ଦେଇକିରି ସିମେଇ ଆର୍ ପିସ୍ତାଚିଓରେ ସବୁ ଗୁଳେଇ ଦେଲି ଭଲ୍ କରି। ଆଉ ଡବଲ୍ ବଏଲର୍‌ରେ ଚକୋଲେଟ୍ ମେଲ୍ଟ କରି ଦଉଛେଁ, ଦେଖୁନ୍। ନିନି ବି ବହୁତ ହେଲ୍ପ କରି ଲାଗଲା, ନିନି ଯିବାର ଆଘର୍ ଦିନ ଏଇଟା କରିଛୁଁ। ଆଉ ନିନିର ବହୁତ ଇଚ୍ଛା ଥିଲା କି କର୍ମା ମା, କର୍ମା ମା ବୋଲିକିରି ଚକୋଲେଟ୍ ଆଣିକି ରଖିଥିଲୁ, କିନ୍ତୁ କରି ନାଇଁ ପାରୁଥାଇ। ଚକୋଲେଟ୍ ଆମର ମେଲ୍ଟ ହେଇଗଲା। ମେଲ୍ଟ ନାଇଁ ହଉଥାଇ ବେଲେ ଟିକେ ବାଇ ଜଷ୍ଟ କ୍ଷୀର ରୁକି ଦେଲି ବେଲେ ବଢ଼ିଆ ସେ ମେଲ୍ଟ ହେଇଗଲା। ଦେଖୁନ୍, 2 ଚାମଚ ବାଇ କ୍ଷୀର ଦେଇଦେଲି। ତାପରେ ଇହାଦେ ଯେନ୍ ତାର୍ ମୋଲ୍ଡରେ, ମାନେ ଛାଞ୍ଚରେ ହେ ଚକୋଲେଟ୍‌କେ ଦେଇଦେମା। ଗୁଟେ ଲେୟାର ତାମାନେ ଯେନ୍ତା ହେଇଯିବା, ହେନ୍ତା ଗୁଟେ ଲେୟାର ଦେଇଦେମା। ଚାରିଆଡ଼କେ ଉପର୍ ତଲ୍ ବୁଲେଇ ଦେମା ବେଲେ ବଢ଼ିଆ ସେ ଲାଗିଯିବା। ଆଶା ଇ ଭିଡିଓଟା ତ ସମକୁ ବହୁତ ଭଲ୍ ଲାଗ୍‌ବା। ବିଶେଷ କରି ଘରେ ଛୁଆମାନେ, ଛୁଆ ବଡ଼୍ କାଣା ସମସ୍ତଙ୍କର ତ ଚକୋଲେଟ୍ ଫେଭରାଇଟ୍ ଏ। ବେଲେ ଥରେ ଘରେ କରି ଦେଖିବେ, ଦେଖିବେ ବହୁତ ଟେଷ୍ଟି ଏ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ, ଅଧିକରୁ ଅଧିକ ସେୟାର କରବେ, ସମସ୍ତେ ଜାଣିପାରବେ। ଆପଣଙ୍କର ମାନେ ବନ୍ଧୁ ବାନ୍ଧବ, ସାଙ୍ଗସାଥି ସମସ୍ତଙ୍କନ ସେୟାର କରିଦେବେ। ଚ୍ୟାନେଲ୍ ଯଦି ଆପଣମାନେ ନୂଆ ଥିବେ ହେଲେ ସବସ୍କ୍ରାଇବ୍‌ଟେ କରବାର୍ ଲାଗି ନାଇଁ ଭୁଲବେ। ସବୁଆଡ଼େ ଗୁଟେ ଲେୟାର ଦେଇ ଦେଇକିରି ଚକୋଲେଟ୍‌ର ଢାଳି ଦେଇକିରି, ସବୁଆଡ଼େ ବୁଲେଇ ଆଣଲି ସେ ମୋଲ୍ଡଟା ବେଲେ ଦେଖୁନ୍ ସବୁଆଡ଼େ ଲାଗିଗଲା। ତାପରେ ଇହାଦେ ଦେଇଦେମା ହେଥିରେ ସେ ସିମେଇ, ଯେନ୍ ସିମେଇ ଆଉ ପିସ୍ତାଚିଓ ଯେନ୍ ଗୁଳା ହେଇଛେ ମିଲ୍କମେଡ୍‌ରେ, ସେଟାକେ ଏଥିରେ ଭରିଦେମା, ପୁରା ସମାନ ହିସାବେ ଭରିଦେମା। ପୁରା ସମାନ କରବେ, ଉଚ୍ଚା ନିଚା ନାଇଁ କରବେ। ମୁଇଁ ଭାବୁଥିଲି କି ଭଜା ସିମେଇ ଦିଆ ହଉଛେ, ଏଟା କାଏଁ ଲାଗୁଥିବା ବୋଲି, କିନ୍ତୁ ବିଶ୍ୱାସ କରୁନ୍ ବହୁତ ଟେଷ୍ଟି ଥିଲା। କାଏଁ ବେଲେ ପିସ୍ତାଚିଓର ଟେଷ୍ଟ ବି ସେଥିରେ ପଳେଇ ଆସୁଥିଲା। ପିସ୍ତାଚିଓ ବହୁତ ଟେଷ୍ଟି ଡ୍ରାଏ ଫ୍ରୁଟ୍ସ ଥାଏ। ଦେଖୁନ୍, ଭରିଦେଲା ପରେ ତାର୍ ଉପରେ ଚକୋଲେଟ୍‌ର ଆଉ ଗୁଟେ ଲେୟାର ଦିଆ ହଉଛେ। ମାନେ ଖାଲି ଚକୋଲେଟ୍, ଚକୋଲେଟ୍, ଚାବି ଚାବି ଖାଏବେ, ଏତେ ଟେଷ୍ଟି, ବିଶ୍ୱାସ କରୁନ୍, କଲେ ଯାଇକରି ଆପଣମାନେ ଜାନିପାରବେ। ମୁଇଁ ଭାବୁଛେଁ କି ଏଟା ଦେଖିକିରି ଆପଣମାନଙ୍କର ଲାଳ ଥିପି ପଡୁଥିବା ନ। ନିନି ଇଟା କରୁଛେ। ନିନି ଥିଲେ ତ ମତେ ସବୁଥିରେ ହେଲ୍ପ କରସି, ମାନେ ମୁଇଁ ଅଚିନ୍ତା ଥିସି। ଦେଖୁନ୍, ସବୁ ଦେଇ ଦଉଛେ। ତାପରେ ଏଟା ପୁରା ଉପରେ ଗୁଟେ କୋଟ୍ ଦେଇ ସାରଲା ପରେ ଚକୋଲେଟ୍ର ନିକେ, ତାପରେ ଫ୍ରିଜରରେ ରଖିଦେବେ ଘଣ୍ଟେ ଲାଗି। ତଥାପି ଯେହେତୁ ମାନେ ନିନିର୍ ପେସେନ୍ସ ନାଇଁ ଥାଇ ଆମର୍, ଜଲ୍ଦି କେନ୍ତିକିରି ବାହାର କରିଦମା, ଖାଏମା ଖାଏମା ବୋଲିକିରି। ଚକୋଲେଟ୍ ହେଲେ ତ ଛୁଆମାନେ ବେଶୀ ହେନ୍ତା ହେଇଯାଏସନ୍ ଖାଏବାର୍ ଲାଗି। ଆଉ ମୁଇଁ ବି ଆମର୍ ଘରେ ଚକୋଲେଟ୍ ମୋର୍ ଫେଭରାଇଟ୍ ଏ, ତାମାନେ ମୁଇଁ ବି ଗୁଟେ ଟାଇପ୍ର ଛୁଆ ଏ। ବଏଲେ ଦୁହି ମା ଝି ଆଉ ଧୈର୍ଯ୍ୟ ନାଇଁ ଥାଇ, କାଢ଼ି ଆନଲୁ ଜଲ୍ଦି ଅଧା ଘଣ୍ଟା ରଖିକିରି, ବଏଲେ ଟିକେ ଆଉ ଟିକେ ମାନେ ସେଟ୍ ହେଇଥିତା। ତଥାପି ବି କିଛି ଅସୁବିଧା ନାଇଁ, ବାହାରିଲା ଠିକ୍ ହିସାବେ ଆରୁ ଟେଷ୍ଟି ବି ଥିଲା। ଆପଣ କିନ୍ତୁ ଧୈର୍ଯ୍ୟ ସହକାରେ କରବେ, ଛୁଆମାନକୁ ନାଇଁ ଦେଖାବେ କଲାବେଳେ, ଖାଏଲା ବେଳକେ ଯେତେବେଳେ ଦେବେ ଦେଖାବେ, ବହୁତ ଖୁସ୍ରେ ଛୁଆମାନେ ଖାଏବେ। ନାଇଁ ଦେଖାବେ ଇଥିର୍ଲାଗି ବୋଲଛେଁ କି ଦେଖାଲେ ଏ ମା କେତେବେଲେ ହେବା, କେତେବେଲେ ହେବା କରୁଥିବେ ନ ଛୁଆମାନେ। ଆଉ ଡାଇରେକ୍ଟ କାଢ଼ିକିରି ଦେବେ ବେଲେ ସେମାନେ ଖୁସ୍ ହେଇଯିବେ ପୁରା। କେତେବେଲେ କଲ ଗୋ ମା, ଘିନି ଆନଲ କେଁ, ମାନେ ଏନ୍ତା ସବୁ କହେବେ। ଦେଖୁନ୍, ହେଇଗଲା ଗୁଟେ କୋଟ୍, ମୋଟା କୋଟ୍ଟେ ହେଇଗଲା ପୁରା। ତାପରେ ଫ୍ରିଜରରେ ରଖିଦେମା। କେତେ ସୁନ୍ଦର ଦିଶୁଛେ ଦେଖୁନ୍, ଯେତେ ସୁନ୍ଦର ଦିଶୁଛେ କିନି ହେତ୍କି ଟେଷ୍ଟି ବି ଥିଲା। ଏବେ କାଢ଼ି ଆନଲିନ, ଟିକେ ଭଲସେ ସେଟ୍ ନାଇଁ ହେଇ ଦେଖୁନ୍। ଏବେ କାଢ଼ି ଆନଲି, ଆଉ ପିସ୍ ପିସ୍ କରି କାଟିଦେମା। ପିସ୍ ପିସ୍ କରି କାଟିକିରି ଖାଏମା। ନିନି ଖାଏବାର୍ ଆଗରୁ ମୁଇଁ ଆଗ ଚାଖି ଦେଇଥିଲିନ। ଭିତରେ ସିମେଇ ଦେଖୁନ୍, ସିମେଇ ଆଉ ପିସ୍ତାଚିଓ କେନ୍ତା ଦିଶୁଛେ, ଉପର୍ ଲେୟାରଟା କେନ୍ତା ହେଇଛେ। ଦେଖୁନ୍, ମୁଇଁ ଖାଉଛେଁ ଆଗ। ବହୁତ ବହୁତ ବଢ଼ିଆ ଥିଲା।